ବଲାଙ୍ଗୀରର ପହେଲା ପିଲା ମୁଇଁ ଏ, ଯେନ୍ଟା କି ଗୁଟେ ନର୍ମାଲ ସାଇକେଲରେ ଓଡ଼ିଶା ବଲାଙ୍ଗୀରରୁ ଗୁଜୁରାଟ ଦ୍ୱାରିକା ଧାମକେ ଯାଉଛେଁ। ଆଉ ଆଜି ହେଇଗଲା ମତେ ଘର ଛାଡ଼ବାର 50 ଦିନ। ହେଲେ ଆଜି ବହୁତ ବଡ଼ ଅସୁବିଧାଟେ ହେଇଛେ, ଯେନ୍ଟା କି ଦେଖିପାରୁଥିବ ମୋର୍ ଚେନ୍ ଛିଡ଼ି ଯାଇଛେ ସାଇକେଲର, ପୁରା କୁଟକୁଟି ଭାଇ, ଦେଖିପାରୁଥିବ। ଇଟା ଇହାଦେ ମୁଇଁ ଜୁଟେଇ ବି ନାଇଁ ପାରେ, ମୋର୍ ପାଖେ ସାମାନ ନାଇଁ ନ ହେନ୍ତା। ଆଉ ସେଟା ଫେର୍ କେନ୍ତା ଜାଗାରେ ଛିଡ଼ିଛେ ଦେଖ, ସବୁଆଡ଼େ ପାଣି ଅଛେ ଦେଖ ଭାଇ। ଇଟା ହଉଛେ ଲୁଣି ଏରିଆ, ଇ ଜାଗାରେ ଲୁଣ୍ ତିଆରି ହେସି, ଯେନ୍ଟା କି ଲୁଣ ତିଆରି ହେସି। ତମକୁ ମୁଇଁ ଟ୍ରକ୍ ଗାଡ଼ିରେ ଯାଉଥିବା ଦେଖେଇ ବି ଦେମି। ଆଉ ଦେଖ ମୋର୍ ସାଇକେଲ ଦେଖ ଭାଇ, ଚେନ୍ ଛିଡ଼ି ଯାଇଛେ। ତ ଇନା ମୁଇଁ ପଚରାନି ନ ଯେ ଇନୁ 20 କିଲୋମିଟର ଆଘେ ଯା ମେକାନିକ ଦୁକାନ ଅଛେ, ଯେନ୍ଟା କି ସାଇକେଲକେ ମୁଇଁ ଠିକ୍ କରି ପାରମି। ତ 20 କିଲୋମିଟର ମତେ ଚାଲି ଚାଲି ଯିବାକେ ପଡ଼ବା। ତ ତମେ ମାନେ କହେସ ସାଇକେଲ ଯାତ୍ରା ଆସାନ ବୋଲି। ଦେଖ ଭାଇ, କେତେ ଅସୁବିଧା ହଉଛେ ଦେଖ। ଆଉ ଯେନ୍ ଭାଇ ମାନେ ବି ସାଇକେଲ ଯାତ୍ରାରେ ବାହାରୁଛ, ସବୁ ସିଷ୍ଟମ ଧରିକରି ଚାଲ, ହେଲା, ପାନା ପୁଲ ସବୁ ଧରିକରି ଚାଲ, ତମକୁ ଅସୁବିଧା ନି ହୁଏ। ଆକ୍ଚୁଆଲି ଆମେ ସେ ଅଲଗା ଅଲଗା ହେଇଗନୁ ବେଲେ ସେମନକର୍ ନେ ପାନା ପୁଲସ ରହିଗଲା। ଆଉ କାଲି ଯେନ୍ଟା କି ଶିବ ଭାଇ ଅଲଗା ଆଡ଼େ ଗଲେ ବେଲେ ସେମନକୁ ମୋର୍ ହାବା ବାଡ଼ି ଦେଇଦେନି। ତ ହାବା ବାଡ଼ିର କିଛି କାମ ନାଇଁ ନ, ବାକି ଚେନ୍ ଛିଡ଼ିଗଲା। ତ ଚାଲ ଆଗକେ ଯିମା, 15-20 କିଲୋମିଟର ଚାଲି ଚାଲି ଆଉ ସାଇକେଲକେ ସଜାମା।